ହେଁ, କୁତକୁତାମି? କାହାକେ? ଏ ଯେତ୍କି ଅଛନ୍। ହଁ। ତ କେନ୍ତା ଅଛ? ଏତ୍କି ଲୋକ୍ ଥି କରି ରଡ଼ି ନି ପାରବା ବେଲେ କେଁ ଲାଭ? ହେ କି ନି? ତ କେନ୍ତା ଅଛ? महाराज की जय हो। ଛି ରେ, ଆବାଜ ନି ଆବାର୍ ଯେ। ମହାରାଜ, ଆବାଜ ନି ଆବାର୍ ଯେ, ଟିକେ ଧମକା ହୋ। ଜୋର ସେ ରଡ଼ି କରି କହ, ତାକର ସାଙ୍ଗେ ଟିକେ ତାହାକୁ ଉସତ ଲାଗବା। महाराज की जय हो। जय हो। ଏତେ ଲୋକ୍ ଆଛ, ପୁରା ଗର୍ଜି ଯିବାର କଥା। महाराज की जय हो। जय हो। ତ ବହୁତ ଭଲ୍ ଲାଗୁଛେ, ବହୁତ ଭିଡ ହେଇଛନ୍। ତ ଶାୟରୀ ଗୁଟେ କହେମି କେଁ? ଖାଲି ଛୁଆ ମାନେ ରଡୁଛନ୍ କେଁ ବୋଲଛେଁ? ହେଁ? ସଭେ ରଡ ଇହାଦେ। ହେଁ, କେଁ? ଠିକ୍, ତୋର ଦାଁତ ବଲ୍ ଦିଛେ ରେ। ତ ଏ ଦେଖ, ପର୍ବତ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ହଁ, ହେଲେ କହ। ପର୍ବତ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କେନ୍ତା ମେହେଜି ଗୁଟେ ବିହା ହେଲି ଯେ ମୋର୍ ମୁହେଁ ପାଡ଼ି ଚାଲିଗଲା। ମା ହାଁ ଗମ୍ହି ଗଲା ପୁରା। ଯେ ମହାରାଜ, ଭଲ୍ ଅଛନ୍ କେଁ? ପୁରାପୁରି ଭଲ୍। ବଢ଼ିଆ ଦିଶୁଛ ଯେ। ସୁନ୍ଦର ବି ଦିଶୁଥିମି। ତମର ମେଛା ଥି ମୁଇଁ ଫିଦା, ଜାନଛ କି ନି? ଇ ମେଛା ଥି ତୁମେ ଯଦି ଛୁଟିଆ ମୁଟିଆ ଘର ଛାବ ବେଲେ ବି ପାଏନ୍ ନା ଗଲେ। ସତେ? ହଁ। ଇବା, ଏନ୍ତା ବହୁତ ଡିମାଣ୍ଡ ମେଛାର। ଏନ୍ତା ହେଲେ ଦେବ ସେ? ଏନ୍ତା କେନ୍ତା ଦେମୁ ହୋ? ଇବା। ଫୁକଟିଆ ଦେମୁ। ଇବା। ଲୋକ୍ ପରେ ହେ ମା ମାନେ ତାକର ବାଲ୍‌କେ ରଖି ଦିସନ୍ ଆଉ ସେ ଫେରି ବାଲା ହେଲେ ଏଇଟା କରସନ୍। ମୋର ମେଛାର ବହୁତ ଡିମାଣ୍ଡ। ହଁ। ହଁ, ଲଣ୍ଡନରୁ ଏଇଟା ଫୋନ ହଉଛି। ଲଣ୍ଡନରୁ ଫୋନ ଅଛେ? ହଁ। ଆରେ ବାପ ରେ। ହନୁମାନ ପ୍ରସାଦ ଜାନିଛ କହୁତ କସନ୍ ଯେ। Very everything for you. ବେଲେ ହନୁମାନ ପ୍ରସାଦ ବି ଜହ ଦାମିତା। ହଁ। ବେଲେ ଡାକ ସେ ଆର୍ କାହା କାହାକେ, ମୁଇଁ ଏକଲା। ଏ ମା ମାଲତୀ ନାନୀ, ଏ ମା ତୁଇ ତ ଆଜକା ବଢ଼େ ସୁନ୍ଦର ଦିଶୁଛୁ ଗା, ପୁରା କେତନି କେତେ। ମୁଇଁ ତ ମୁଲୁ ହେନ୍ତା ଦିଶସି। ଯେ ଶୁନ୍ ତ ରେ ମାଲତୀ ନାନୀ, ମତେ ଯାହା ଲାଗୁଛେ କି ନି, ତୁଇ ଇ ପଦମପୁରର ପିଲାମନକେ ନା ଫସେଇ କରି ଯିବୁ। ଆଉ କେନ୍ତା କରମି ସେ? ଯେ ଶୁନ୍ ତ ରେ ନାନୀ, ଏତେ ସୁନ୍ଦର ବାନ୍ଦର ଦିଶୁଛୁ, ରିଲ୍ସ ଗୁଟେ ଚାଲ୍ ନ ବନାମା। ମୋର୍ ପାଖେ ତ ମୋବାଇଲ ନାଇନ, କାଣାକେ ବନାମା? ଏ ମା, ମୋର୍ ମୋବାଇଲଟା ବି ତ ପଡ଼ିକିରି ଭାଙ୍ଗି ଗଲା ରେ ନାନୀ। ଏ ବହୁ ରେ। ବହୁକେ ମୁଇଁ ତଲି ପଡ଼ାନୁ ନୁନି ନାନୀ ପାଇବାର ବହୁ କି ହେଇଗଲେ ଯେ। ବହୁ ମୋର, ବହୁ ମୋର, ବଜନା ଟିକେ, ବଜା ଟିକେ ବଜା। ବହୁ ମୋର କାହିଁ ଗଲେ, ବହୁ ମୋର କାହିଁ ଗଲେ, କାହିଁ ଗଲେ ରେ ବୁଆ। ଇବା ବଜା। ଇବା ବହୁ। ହଁ। ତମେ ଇନ ଆଛ ଗୋ? ମୁଇଁ ଯେ ତଲି ପଡ଼ାନ ନୁରୁଥିନି। ମୁଇଁ ସକାଲ ବେଲେ ଇନ ଥିସି, ତମେ ନି ଜାନି କେଁ? ଏ ନାନୀ, ଦେଖଲୁ, ଯାହିଁ ଗୁड़ ତାହିଁ ଚାଟି, ଆସଲେ କି ନି? ହଁ। ଏ ବହୁ, ତମେ ଗୁଡ଼ନୁ ମୁଡ଼ ତକ୍ ପୁରା ସୁନ୍ଦରୀ ଦିଶୁଛେ ଯେ, ଦିନକେ ଦିନ ସୁନ୍ଦରୀ ହେତେ ଯାଉଛ ଯେ। ଇଟା ତମର ଦାଦାର ଲାଗି। କେନ୍ତା? ମେକଅପ୍ ଆନି ଦେସନ୍ ମତେ। ଏ ମା, ଇଟା କେହିଁ ବାହାରିଲ ସେ ତମେ? ଯେ ଶୁନ ତ। କହ ତ। ଆମର ରିଲ୍ସ ଭିଡିଓଟେ ବନେଇ ଦିଅ ତ। ରିଲ୍ ଭିଡିଓ? ହଁ। ବନେଇ ଦେମା। ହଁ। ହେଲେ କି ନି, ତମର ବହେନ ଗୁଟେକେ ଫସେଇ ଦେବ କେଁ ବୋଲସି। ବୁଆ ଗୋ, ଚାଟି ଏଡ଼େ ଅଛେ, ଦେଖ ତ, ହାତୀ ଏଡ଼େ କବାର କରସି ଯେ। ବେଲେ ବନେଇ ନି ଦିଏ ସେ। ଏ ଶାନ୍ତନୁ, ତମେ ହେଲେ ଟିକେ ବନେଇ ଦିଅ ତ। ବହୁ ଗୋ ବହୁ, ତମର ବହେନ ଗୁଟେ ପଠେଇ ଦେଲେ ଯେ। ଏ ବୁଆ, ଏ ଦେଖ ରେ, କେନ୍ତା କେନ୍ତା କରବ ଯେ। ହଏ ରେ, ଆମେ ମାନେ ବହୁ ମାନେ ଅଛୁ ଯେ ତୁମର ବହୁ ମାନଙ୍କର ଥି କାମ ନି ଚଲବା ଯେ ମୋର୍ ବହେନ ମାନକେ ଫେର୍ ଆଗତେ ପକାଲା ନ। ବହୁ ଗୋ। ଆହା। ମୋର୍ ବହୁକେ ଫସାମି। ମୋର୍ ବହୁକେ ଫସାମି। ଆର୍ ଗୁଟେ ଫସାମି। ମୋର୍ ବହୁକେ ଫସାମି। ତମେ ରିଲ ଭିଡିଓଟେ ବନେଇ ଦିଅ, ତାରପରେ ଦେଖମା, ହେଲା? ବହୁତ ସାଇରୀରେ ମାରମି କେଁ? ମାର। ମାରମି ତ? ମାର। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ମୁଇଁ ପାଡ଼ଲେ ନି ଗନ୍ଧେ, ତମେ ଜାନସ। ଦେଖ ତ ରେ ରୋଇଖିଆ, କେନ୍ତା କେନ୍ତା କଥା କହିଦିଛି। ଇ ଗାଡ଼ସୁଆର ମୁହେଁ ଲାଜ୍ ନ ରେ ନାନୀ। ଏ, ବନାବ ବେଲେ ବନ, ନାହେଲେ ହେତକି ଲୋକ ଅଛନ୍, ଡାକମୁ। ନାଇଁ, ନାଇଁ, ନାଇଁ। ଇମାନକେ ସାଇରୀ ମାନିବେ, ସରି, ସରି। ଇମାନକେ ସାଇରୀ ମାନି, ରହ, ମୋର କଥା ଶୁନି ହୋ। ତମକେ ଗୁଟେ ସାଇରୀ ମାରମି କେଁ? ମାର। ସତେ? ସତେ। Of course. Of course. Is the very happy moment. ହଁ, ଚାଲ ମାର। ସତେ ତ? ଏ ଦେଖ। ହଁ, ଦେଖାଅ। ହାଁ? ଦେଖାଅ। ଏ ଦେଖ। ମୋର ମୁଣ୍ଡର ବାଲ କେନ୍ତା ଦିଛେ, କାଟି ଦିଛେ ଯେ। ହେଟା କିନି ଭଲସେ କାଟି ନାଇଁ ଜାନଲା, କେନ୍ ଭଣାରେ କାଟଲା ଯେ। ମତେ କହିତି ତ ମୁଇଁ କାଟି ଦେଇଥିତି। ଏନ୍ତା କରବ ବେଲେ ରହ, ସାଇରୀଟେ ମାରି ଦଉଛେଁ। ମୋର, ଏଦରେ। ଏ। ମୋର ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ମୋର ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ଆରୁ ତୁମର ପ୍ୟାର ଥି ହେଇଗଲି ନା ମୁଇଁ ପାଗଲ ବଝା। ଭାଗ ରେ ଗାଡ଼ସୁଆ। ଆସ ସାଙ୍ଗେ ଭାଗମା। ଏ, ରିଲ ଭିଡିଓ ବନାବ ବେଲେ ବନ, ନାହେଲେ ଯ। ବନେଇ ଦେମା କେଁ? ଆସ, ବନେଇ ଦେମା। ହଁ, ବନେଇ ଦିଅ। ବନେଇ ଦିଅ ଟିକେ, ମୋର ସୁନା ଦିଅ ଟିକେ। ଠିକ୍ ଅଛି। ବନେଇ ଦିଅ। ମୋର ମୋବାଇଲ କି ଗଲା ରେ? ଦେ। ଚାଲ, କେନ୍ ଗାନା ଥି ବନାବ? ହଁ, ଚାଲ। ବଜା, ହଁ। ତମେ ଇଆଡ଼େ ତୁନ କର, ମୁଇଁ ଇଆଡ଼େ ତୁନ କରୁଛେଁ। ଠିକ୍ ଅଛି। ହଁ। ଗାନା ବଜାବି କି ଗାଇମି? ବହୁ, ଏବେ ଗାନା ବଜା। ସମୟ ଦେବ ଟିକେ। ସଙ୍ଗ, ସଙ୍ଗ। ମୁଇଁ କି ଦଉଛେଁ। ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ଏ ମା, ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ମା ଦଉଛେ ଘରେ ଗାଲି ଦୁର୍କୁଟା। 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 ହେଲା, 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 ହେଲା। ବନେଇ ଦେଲୁ ଯେ, ହେ, ଭଲ୍, ଏ ରିଲ୍ ବନେଇ ଦେଇଛେ, ପୋଷ୍ଟ କରିଦେବ। ହଁ, ହଁ। ଏ ବାହାରେ କିଏ? ମା ଗୋ, ମା ଗୋ, ମତେ ଦେବାରର କନିଆ ପିଟଲା। କାର କନିଆ ପିଟଲା? ଦେବାରର କନିଆ। କେନ୍ଟା? ନାକ ଯେନ୍ ଲମି ଯାଇଛେ। ସେ ନମନାକି ମେହାଜି ତତେ ପିଟଲା? ହଁ। କେଁ ହେଲା ଯେ? ସୋ ସୋ। ହେଁ? ତତେ ସୋର୍ ସୋର୍ ପିଟଲା? ହଁ। ଆଜ୍ ହେ ମେହାଜିକେ ଛାଡ଼େ ନି। ମୋର୍ ଝିକେ ହାତ ଲଗେଇଛେ। ଏ, ଚାଲ୍, ଚାଲ୍। ଇ ବୋଲେ ଗୋଡ଼ ଲାଗବେ। ଚାଲ୍, ଚାଲ୍, ଚାଲ୍। ଏ ନାନୀ, କଥାଟେ ପଡଲା ବୋଲିକିରି ଆଜ୍ ମୁଇଁ ତତେ କଥା ପଦେ କହୁଛେଁ। ହେ ଦେବାରର କନିଆ ନି କେଁ, ତତେ ଘାଏ ବି ନି ସହେ ରେ ନାନୀ। ସବୁବେଲେ ତୋର ଚୁପରା କରୁଥିସି। ଆଜକା ଜାନିଛୁ, ହେ ବନ୍ଧାଟେ କିନି, ହେ ଦେବାରର କନିଆ କହୁଥିଲା ଯେ, ତୁଇ ପରେ ଇ ପଦମପୁରର ପିଲାମାନକେ ଫସେଇଛୁ ଆର୍ ରସେଇଛୁ। ହେ ଭିତରେ କଥା ହେ ବରୁଗେନ କେନ୍ତା ଜାନଲ ରେ? ଏ, ହେ ମେହାଜିକେ ଛାଡ଼େ ନାଇଁ। ଯେ ଶୁନ୍ ତ ରେ ନାନୀ, ମୁଇଁ କହେଲି ବୋଲିକିରି କିନି, ହେ ଦେବାରର କନିଆକେ ନି କହେବୁ, ନାହେଲେ ହେ ମେହାଜି ମତେ ରହି ବସିକେ ନି ଦିଏ। ହଁ, ନି କହେଁ। ହଁ, ଶୁନ୍ ତ ରେ ନାନୀ, ମୁଇଁ ଯାଉଛେଁ ନା ଘରକେ, ମୋର୍ କେତେ କାମ ଅଛେ। ଯା, ଯା। ଚାରେ ନନୀ ଚଲ୍, ତତେ କେନ୍ତା ପିଟୁଛେ ଦେଖମା। ଏ, କନିଆ ଦେବାରର, କେନ ଅଛୁ ଯେ ବାହାର? ଏ, ଦେବାରର କନିଆ, କେନ ଅଛୁ ଯେ ବାହାର? ଏ, ନମନାକି ମେହାଜି, କେନ ଅଛୁ ରେ? ହ୍ୟାଲୋ। ମତେ ଗୁଟେ କିଏ ଡାକୁଛେ କାଁ ରେ? ତତେ ଡାକୁଛେ ନେ ରେ, ତତେ ସପୁଛେ ରେ ବରରୁଗେନ। କାଁ ବୋଇଲୁ ରେ ଭାଇ ଖାଇ? ମତେ ଭାଇ ଖାଇ ବୋଇଲୁ ରେ ବୁହେନ ଖାଇ? ମତେ ବୁହେନ ଖାଇ ବୋଲଛୁ? ତୁଇ ମାମୁ ଖାଇ, ମାଇ ଖାଇ, ଭତ୍ତା ଖାଇ, ଭାଞ୍ଜି ଖାଇ। ଶଶୁର ଖେଇ, ତୁଇ ମଙ୍ଗଳା ଶଶୁର ଖେଇ, ତୁଇ ଦୁର୍ଗା ଶଶୁର ଖେଇ, ତୁଇ ସବୁ ଖେଇ। ଏ ବର୍ଗିଆ, ମନ ଲାଗ ନେଇ, ନେହେଲେ ମୁଖ ଦଲି ଦେମି ତେ କହୁଛୁ। ତୁଇ ବି ମନ ଲାଗ ନେ, ତୋତେ ବିରି ଦଲା ବେ ଦଲି। କାଁ ବୋଇଲୁ? ହେ ତୋର ଇ ଗୁଣ ଲାଗି ଇ ପଦମପୁର କେନ୍ସି ମାଝି ଅଇନ୍ ବଲବା। ମାଝି ମାନେ ମତେ ଅଇନ୍ ନି ବଏଲେ କେଁ ହେଲା? ତାକର ମୁନୁଷ ମାନେ ତ ମତେ ଅଇନ୍ ବଲୁଛନ୍। ଯା ଦେଖବୁ ଯା, ମୋର୍ ନମ୍ବର ସବୁ ନ ଅଛେ। ଲାଷ୍ଟକେ 70 ନମ୍ବର କାରଟା ବୋଲଛୁ, ମୋରଟା। ଆଉ ତୁଇ କେତେ ଥାର୍ଡ କ୍ଲାସ ମାଝି ହଉ ଯେ, ତୋର ନମ୍ବର ପରେ ତୋର ମୁନୁଷ ବି ନି ରଖି। ଓରେ, ଆମର କାଁଟା ଅଭାବ? ଆମ ଘରେ ସବୁ ଅଛେ। କାଁ ବୋଇଲୁ? ଆମ ଘରେ ସବୁ ଅଛେ। ସବୁ ଅଛେ। ହଁ। ସବୁ ଅଛେ ବୋଲଛୁ। ସବୁ ଅଛେ। ହେ ଖୁରିଟେ ଆଉ ଗିନାଟେ ହେତ୍କି ନ। ଆଉ ଇ ଶାଢ଼ୀ ଗୁଟେକେ ଦେଖ ତ, 6 ମାସ ହେଲା ନ ପିନ୍ଧୁଛେ, ଫାଲେ କାଚଲେ ଫାଲେ ପିନ୍ଧୁଛେ, ଫାଲେ କାଚଲେ ଫାଲେ ପିନ୍ଧୁଛେ। ଏ ମାଝି, ମୁଇଁ ଫାଲେ ପିନ୍ଧେ କି ଗୁଟା ପିନ୍ଧେ, ତୋତେ କେଁ ବାଧଲା ରେ, ବାଧଲା? ହଁ, ମତେ ବାଧଲା, ବାଧଲା। ଯା, ବାଧଲା ବେଲେ ଉଠକି ହଉ ଯା। ଏ ମେହାଜି, ମନ ଲାଗନେ, ତୋତେ ଚିରି ଫାରି କରି ଶୁଖେଇ ଦେମି। ଓ, ମତେ ଚିରି ଫାରି କରି ଶୁଖେଇ ଦଉଛି। ଆଉ ତୋର ଏ ଭାଇଟା ଗାଧି ଯେ ଲୁହୁଙ୍ଗି କଲେ କେନ୍ତା ଶୁଖେଇ ନାଇଁ ପାରବା? ମେହାଜି, ମୋର୍ ଛୁଆକେ ତୁଇ ପିଟି କରି ଇନ ଦାଦାଗିରି ଦେଖୁଛୁ? ଦାଦାଗିରି ଦେଖୁଛୁ? ସେ ନ ପିଟି ଦେମି କହି ଦଉଛେଁ। ମତେ? ହଁ। ମୁଇଁ କାର୍ ଘର ତୁଇ ଜାନିଛୁ? ଜମିଦାର ଘରର ବୋହୂ ବୋଲେ ମୋର୍ ନାଁ ପଡୁଛି। ଯାର୍ ଘରର ହାଅ, ତତେ ସେ ନୁ ପିଟମି। ସତେ? ହଁ। ଖାଲି ଛିଁ ଗୁଟେ ତ। ଛିଁ କାଣା ବୋଲଛୁ ଦେଖ, ତତେ ପିଟି ଦେମି ଦେଖ। ଏ ବୁଆ, ଥରେ ପିଟଲୁ କିଛି ନାଇଁ। ଥରେ ପିଟଲେ ମୁଇଁ ମାଫ କରିଦେସି। ଦେଖ, ତତେ ଦୁଇ ଥର ପିଟି ଦେମି। ଦୁଇ ଥର ପିଟଲେ ବି ମୁଇଁ ମାଫ କରିଦେସି। ତତେ ତିନି ଥର ପିଟି ଦେମି। ଏ ବୁଆ, ତୁଇ ପିଟୁଥିବୁ ଯେ ମୁଇଁ ଠିଆ ଉଠିଯିମି କେଁ? ମୁଇଁ ମନ୍ଦିର କା ଘଣ୍ଟି କେଁ? ତତେ ଦେଖ, ହାତ ଲଗେଇଛେଁ, ଇହା ତତେ ଗୋଡ଼ ଲଗାମି। ମତେ ଏଠି ଗୋଡ଼ ବି ଲଗେଇଦେବୁ? ତୁଇ କାଣା କରବୁ ରେ? ତୁଇ ମତେ କାଣା କରବୁ? ଦେଖ, ହାତ ଲଗାଲୁ ସହେଲି, ଗୋଡ଼ ଲଗାଲୁ ବି ସହେଲି। କାଲ୍ ସକାଲ ବୋ, ତୋ ନାଁରେ ମୁଇଁ ମିଟିଂ ବସା। କାଲ୍ ସକାଲେ ତ ମୁଇଁ ଠେନେ, ମୁଇଁ ତ ମୋର୍ ଦିଅରର୍ ଲାଗି ଟୁକେଲ୍ ଦେଖି ଯିମି। ଯେ ସଜନୀ ରେ, ଆର୍ କ ଦିନେ କେନ୍ ଯିବୁ? ଆର୍ କ ଦିନେ ତ ମୁଇଁ ମୋର୍ ମା ଘରକେ ଯିମି। ଆର୍ ତାର୍ ଆର୍ କ ଦିନେ କେନ୍ତା କରବୁ? ତାର୍ ଆର୍ କ ଦିନେ ତ ଆମେ ଧାନ୍ ସିଝାମୁ, କନ୍ଦା ଖା। ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର ଦିନେ କେନ୍ତା କରବୁ ରେ ସଜନୀ? ଶନିବାର ଦିନେ କେନ୍ତା କରବୁ? ଶନିବାର ଦିନେ ଆମେ ଶନି ମେଲା ପଢ଼ାମୁ ରେ ସଜନୀ, ଶନିବାର ଦିନେ ଆମେ ଶନି ମେଲା ପଢ଼ାମୁ। ରବିବାର ଦିନେ ତ ଛୁଟି ପଡୁଛେ, ହେଟା ତ ପୁରା ସବେ ଫ୍ରି ଥିବେ। ଆମେ ତ ରବିବାର ଦିନେ ପିକନିକ ଯିମୁ ନରସିଂହନାଥ, ନରସିଂହନାଥ। ହେ ସୋମବାର ଦିନେ ପୁରା ଫାଇନାଲ ମିଟିଂ କରି କରି ଅଛେ। ହେ ସୋମବାର ଦିନେ ହେଲେ କେନ ଆମେ ଇନ ଥିମୁ ଯେ, ଆମେ ତ ବରଗଡ଼ ଜାଗା ନେଲୁ ନ, ହେନ ରହେମୁ। ଏ ଶୁନ ତ ରେ ମେହାଜି, ହେ ବରଗଡ଼କେ ଯାଇ କରି ହେଲେ ମିଟିଂ ବସାମି। ହେ ଟାଉନର ଲୋକେ କେନ ହେଲେ ତୋର ମିଟିଂକେ ଆଏବେ ରେ? ହେମାନେ ପରେ ତାକର ଝାଡ଼ା ଯିବାର ସମିଆ ନାଇନ, ଓ ତୋର ମିଟିଂକେ ଆଏବେ। ବେଲେ ମତେ ଯେନ୍ତା ପିଟିଲୁ, ମୁଇଁ ତତେ ହେନ୍ତା ସେସନ ପିଟିଲୁ। ଏ, କିରାଇଟା ମାନେ, କାହାର ଗାଳି ଲାଗୁଛ ରେ? ମୋର ନାତି ଶୁଇ ନି ପାରବା। କାଁ ବଏଲୁ? ମୋର ନାତି ଶୁଇ ନି ପାରବା ତୁମର ଲାଗି। ତୋର ନାତି ଶୁଇ ନି ପାରବା ତେ ଆମେ କାଁ କଲୁ? ତୁମେ ଗାଳି ଲାଗୁଛ, ଯେନ୍ତା କାଁ କର, ମୁଇଁ ନି ଜାନେ। ତତେ କାଁ ହେଲା ଯେ ବାଧୁଛେ? ଏ ବାବା। ହେ ଗୋ ମାମା, କେନ୍ତା ନାତ ଭଟ୍ ଆଣିଛୁ ଯେ ଖାଲି ଗାଁ ଯାକି ଲୋକର ଗାଲି ଲୋଡ଼ି ମରୁଛେ। ମୁଇଁ ପରେ 40 କେଜି ଥିଲି ଯେ ତାର ଗାଲି ଖେଇକେ 80 କେଜି ହେଲି। ତୁଇ ଲୋକ ଗାଲି ଲାଗୁଛେ ଯେ ତୁମର ଆମେ ଯେନ୍ତା ଗାଲି ଲାଗବେ। ଆମର ବହ ମାନେ ଲାଗୁନ୍ କି ଯିଏ ଲାଗୁନ୍, ତତେ କାଁ ହେଲେ ବାଧୁଛେ? ତୁଇ ଘରକେ ଯା। ପଳାଉଛେ ମୁଇଁ, ତୁମେ ଯେନ୍ତା କର। ଯା, ଭତ୍ତା ଦଉଛେ, ନେଇ ଯା, ଭତ୍ତା ଦଉଛେ। ଓ, ଇନକେ ଗାଲି ଲାଗୁଛେ। ଏ, ତୁଇ କାହାକେ ଡାକବୁ ଡାକ, ମୁଇଁ ଇନ ଠିଆ ହେଇଛେଁ। କାହାକେ ଡାକମି? ତୁଇ ଦେଖୁ ଦା, କାହାକେ ଡାକମି ଯେ। ହଁ ଗୋ, ଶୁନୁଛ କେଁ? ଆଗୋ ବାବୁର ବୁଆ, ଶୁନୁଛ କେଁ? I am coming. କାଣା ହେଲା ବେଲ ମ୍ୟାଡମ? ଗାରସୁଆ, କାଣା ହେଲା ବେଲ ମ୍ୟାଡମ? ମତେ ଲାଲ ଭିଟା ପିଟି ଦେଲା, କାଣା ହେଲା ମ୍ୟାଡମ? ଗାରସୁଆ, ଦେଖ। ଏ ବୁଆ, ଇଟା ତୋର ମୁନୁଷ ହେ? ଏ ବୁଆ ଗୋ, ଇଟା ଆମର ଏକମାତ୍ର ସଲମାନ ଖାନ। ଏ ବୁଆ, ଏ ବୁଆ, ପଙ୍ଖା ପୁଙ୍ଖି ବନ୍ଦ କର, ଉଡ଼େ ଉଡ଼ା ନେବା। ବୁଆ, ତୋର ଗୁଟେ ବୋଲି ମୁନୁଷ ଦେଖ ରେ, ମୋର ସିନା ଯାହାକେ ଯେତେ। ଏ ମେହେଜି, ତୁଇ ଏତେ ଲୋକର ଆଗରେ ମୋର ଇଜ୍ଜତ ନଉଛୁ। ଏ ବୁଆ, ତୋର ତ ପଇସା ପତର ନେଇ ନି ପାରେ, ଇଜ୍ଜତ ହେଲେ ନେସି ବୋଲୁଛେ। ମୁଇଁ କିଏ ତୁଇ ଜାନିଛୁ କି ନି ଜାନି? ଏ ବୁଆ, ତୁଇ କାଁ ମୋହନ ମାଝୀ କି ନବୀନ ପଟ୍ଟନାୟକ ହୋଇ ତୋତେ ଜାନମି ରେ, ଜାନମି। ମୁଇଁ ଯେତେବେଲେ ଏ ରୋଡେ ଚାଲି ଯାଏସି, ମୋର ସାଙ୍ଗେ କେତେ ଲୋକ ସେଲଫି ନେସନ୍, ତୁଇ ଜାନିଛୁ କି ନି ଜାନି? କାଣା? ତୁଇ ରୋଡେ ଚାଲି ଗଲେ ତୋର ସାଙ୍ଗେ ସେଲଫି ହଉଛନ୍? ପଚରା, ସେଲଫି ନେସନ୍ କି ନି ଯେ? ହେଟା ତୁଇ ମରି ମୁରା ଯିବୁ ବୋଲି ଫଟୋଟେ ଥଉ ଯେ ଷ୍ଟାଟସ୍ ଦେମୁ ବୋଲଛନ୍। RIP ଲିଖବେ, RIP। କେନ୍ତା କଥା କହୁଛେ ଯେ? ଆରେ ମୋର କିଏ? ମୋର ଘଇତାକେ ହିଂସା କରୁଛୁ। ତୋର ଘଇତାକେ ଟିକେ ଡାକ ତ ଦେଖମା କେନ୍ତା ଯେ। ଡାକ, ତୋର ଘଇତାକେ ଟିକେ ଡାକ, ଦେଖମୁ। ମୋର ଘଇତାକେ ଦେଖଲେ ପ୍ୟାର ହେଇଯିବା ରେ। ଓ, ମତେ ପ୍ୟାର ହେଇଯିବା ରେ। ମୋର ଘଇତା ତ ନାଇଁ ନ, ନାଇଁ, ନାଇଁ। କାଣା ନାଇଁ ନ ଯେ ମୋର କନ୍ୟାକେ ପ୍ୟାର ହେଇଯିବା? ଦେଖ, ଡାକୁଛେଁ। ଏ ନନୀର ବୁଆ, ଶୁନୁଛ କେଁ ରେ? ଏ ନନୀର ବୁଆ, ଶୁନୁଛ କେଁ? ଏ ଆସିତ୍ ଗାରସୁଆ, କେନ ଅଛୁ ରେ? ଏ ଭଲ୍ ଥିଲା। ତତେ ହେତକି ବେଲୁ ଡାକୁଛେଁ, ତୋର କାନେ କାଣା କୁକୁର ଡେସ୍ କରିଦେଲା, ତୁଇ ଶୁନି ନି ପାରୁଥାଇ? ତମର କପଡ଼ା କାଚୁଥିଲି ଗୋ, କାଲ ପାଲଟିଲାଟା। କାଲିରଟା କାଚି ନି ସାରବାର ତାଲି, ଆଜିରଟା କେନ୍ତା କରବୁ? ଗୋ, କେନ୍ତା ହେସ ଯେ କାଚମି ଯେ। ହଁ, ଯେ ଶୁନ ତ। କହ। ତତେ ଦେବାରର କନିଆ ଦେଖମି ବୋଲୁଛେ। ହେ, ଦେଖବା। ହଏ, ହଁ। ଦେଖ ତ, ଆମର ଯୁଡ଼ିକେ ପରେ ପାରବା। ଦେଖ, ରାଧା କୃଷ୍ଣ ବେ ଯୁଡ଼ି। ତୋରଟା ଦେଖ ତ, ଖେଡ଼ଖେଡ଼ାକେ ଖେଡ଼ଖେଡ଼ି ଓ ଦେବ ଦେଇଛେ ଭେଟ କରି, ଭେଟ କରି। ବୁଆ ଗୋ, ଘଇତାଟେ ଦେଇଛୁ ରେ ବୁଆ। ଦାଢ଼ି ଦେଖ ତ, ଦାଢ଼ି ଚିହି ଚଟକି ଯିବି। ହଏ ରେ, ମୋର ଘଇତା ଦାଢ଼ି ହେଲେ ଅଛେ, ଆଉ ତୋର ଘଇତାଟା ଦେଖ ତ, ଏନ୍ତାଟା ରେ, ଏନ୍ତାଟା। ଶୁନ ତ, ମୋର ଘଇତା ପୁରା ଶକ୍ତିମାନ ବଲମାନ ହେ। ହେଁ? ହଁ। ଯେ ଶୁନ ତ, ଇହା ଜନା ପଡ଼ବା ଯେ ମୋର ଘଇତାକେ ତୁଇ 10 ଘୁମକା ପିଟି ଦେଖ, ମୁଇଁ ତୋର ଘଇତାକେ 10 ଘୁମକା ପିଟି ଦେଖମି। ଦେଖମା, ତୋର କେତେ ଦମ ଅଛେ ଯେ। ଆଗୋ, ବାବୁର ବୁଆ, ରେଡି? ପୁରା ମୁଇଁ ରେଡି ହେଇଯା, ମୋରଟା ପୁରା ଓକେ। ଗାରସୁଆ କେତେ ଡାକଲେ ଯାଉଛ, ରେଡି ହେଇଛେ, ରେଡି। ଆ ଦେ ମୋର ଘଇତାକେ ପିଟ। ପିଟ, ପିଟ। କମ୍ ଅଛେ ବେଲେ। ହେ, ଦେଖ, ତାଜା ହେଇଗଲି। ଏ, ତୋର ଘଇତାକେ ରେଡି କର ରେ, ରେଡି କର। ଆଗୋ ସକାଲେ ଗ୍ଲୁକୋଜ ହର୍ଲିକ୍ସ ଟିକେ ପିଇଛ ତ? ଏଟା କାଣା, ମୁଇଁ ସବୁ ପିଇକିରି ଆଇଛେଁ। ଏଲେ ପୁରା ରେଡି ହେଲ? ପୁରା ରେଡି ହେଲି ପୁରା, ମୋଟା ଓକେ ବୋଇଲି କହିଲି ପୁରା। ଆଗୋ ଓକେ, ଆମର ଘଇତା ଓକେ। ଆ, ପାକ୍କେ ଆ। ଏ ବୁଆ ଗୋ, ମରିଗଲି ରେ ବୁଆ। ଏ ଘଇତା, ଘଇତା ରେ, ଘଇତା। ମୁଦାର ଗାରସୁଆ, ରେଡି ହେ ବୋଇଲୁ, ରେ ମେହେଜି। ଏକେ ବିଧେ କେ ହେଲେ ମତେ ବିଧବା କରିଦେ ତୁ। ଏ କରେ, ଏ ମେହେଜି। ଆଗୋ ଆମ୍ବୁଲାନ୍ସକେ ହେଲେ ଫୋନ କର, 108, 106। ଏ, ହେଟା ତୋର ଥି ବି ଲାଗବା, ରିଚାର୍ଜ ନି ଥିଲେ ବି 108କେ ଲାଗସି। ଚିହ୍ନଲୁ ତ ମୁଇଁ କେନ୍ତା ମେହେଜି ଯେ? ଏଠେନୁ ଯଦି ଲାଗଲୁ ବୋଇଲେ କି ନି, ତୋର ଛଣା। ଗାରସୁଆ ଶକ୍ତିମାନ ବଲମାନ ବେଲା। ବଢ଼ି ଥାରେ ତୋର ଗାରସୁଆ, ଛି ମା।